ଦେଖୁନ୍, ମୁଇଁ ପୂଜା ପୂଜି କରି ସାରିଲିନ। ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଜି ହଉଛେ ଦୀପାବଲି, ଆଉ ଦୀପାବଲିର ବହୁତ ସାରା ଶୁଭେଚ୍ଛା, ଶୁଭକାମନା ଆପଣ ସମସ୍ତଙ୍କୁ ମୋର୍ ତରଫରୁ, ମୋର୍ ପୁରା ପରିବାର ତରଫରୁ। ଆଉ ଏବେ ଏଇଟା ମୁଇଁ ପୂଜା ପୂଜି କରି ସାରିଲି। ସକାଲୁ ବହୁତ କାମ, ପୁରାପୁରି ଘର ଦ୍ୱାର ପୁଛା ପୁଛି, ଘର ଦ୍ୱାର ସଫା ସୁତର ସବୁ ଚାଲିଥିଲା। ତାପରେ ଗାଧି କରି ମୁଡ୍ ମୁଡା ବି ଟିକେ ଛଡ଼େଇ ଦେଇଛେଁ। ଆଉ ନିକେ ଏଇଟା ପୂଜା କଲି, ଆଉ ହେଟା ବତୀ ବୁତା ଟିକେ ହେଟା ସବୁ ଭିଜାଲି, ଆଉ ମହାପ୍ରଭୁ ବାସନ ପତର ସବୁ ବାହାର କରିଦେଇଛେଁ, ଯେନ୍ଟା ଆଜି ରାତିରେ ପୂଜା ପୂଜିଟା ମାନେ। ଆଉ ମୁଇଁ ତାର ସେ ମାଟିର୍ କାଞ୍ଚି ନି ଘିନବାର୍ ତାଲି, ତଲର୍ ଲାଗି ଘିନଲେନ ମା ହେଟା ତାକର୍ ଲାଗି, ଆଉ ଆମର୍ ବେଲେ ମୋର୍ ଉପରଟା ନି ଘିନବାର୍ ତାଲି। ବେଲେ ମୁଇଁ ଯିମି ଇହାଦେ ଟିକେ ମାର୍କେଟ, ହେଟା କାଣା କାଣା ଫୁଲ୍ ଫୁଲା ଟିକେ ହେଟା ବି ସବୁ ଘିନି ଘୁନା କରି ସବୁ ଆନମି। ଆଉ ଚଲୁନ୍ ଫିର୍ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, କେନ୍ତା କରି ଦୀପାବଲି ଆମେ ମନାଲୁଁ ଯେ ନିକେ ଆପଣମାନଙ୍କର ସାଙ୍ଗେ ସେୟାର କରମି ଭିଡ଼ିଓ। ତ ଚାଲୁନ୍ ଫିର୍ ମୁଇଁ କାମ୍ ଧାମ୍ ଟିକେ ମୋର୍ ସବୁ ସାରସି। ଘରକେ ସବୁଥିରୁ ଫାଷ୍ଟ ଆସ୍ବା ଫଟକା। ଯେତେ ମନା କଲେ ବି ନିକେ ନି ଆନ, ନି ଆନ ବଏଲେ ନିକେ ନି ମାନନ୍। ଆଉ ଏଇଟା ଦେଖୁନ୍ କେତେ ଅନା ହେଇଛେ, ପେଟିରେ ଗୁଟେ ଗୁଟେ ପେଟି ହେଟା ଅଛେ ତାଲି। ଆଉ ଆଜି ତ ଫେର୍ ଘେ ଯେନ୍ତା ପାଗ୍, କାଲି ବର୍ଷା ହେଇଥିଲା କାଲି ସନ୍ଧ୍ୟାରେ, ଆଜି କାଣା ହେବା ଯେ କିଏ ଜାନେ। ଆଉ ଦୀପାବଳି ଆର୍ କାଣା, ଯଦି ବର୍ଷା ବୁର୍ଷି ହେଇଗଲା ବେଲେ ନିକେ ସବୁ ବରବାଦ୍ ହେଇଯିବା ପୁରା। ଆଉ ଆଜି ନିକେ ଦହିବରା ହେଇଛେ ଆଜି, ବେଲେ ସାଧା ବରା ବି ହେଇଥିଲା, ସମସ୍ତେ ଖାଇସାରିଲେନ। ଇହାଦେ ତ 10 ବାଜିଲାନ ଦେଖୁନ୍। ଆଉ ଆଜି ଦୀପାବଳି ସ୍ପେଶାଲ ସକାଲୁ ସକାଲୁ ଦହିବରା, ସାଧା ବରା କରାହେଇଥିଲା। ତ ଆଜି ଉପାସ, ଆଜି ସୋମବାର ବି, ତାପରେ ଦୀପାବଳି ବି, ଆଉ ସବୁ ଦୀପାବଳିରେ ବି ଉପାସ କରସି। ବେଲେ ଉଇଲ୍ ଲେସୁନ୍ ତ ଆମେ ଘର ଯାକର କେହି ବି ନାଇଁ କରୁଁ, ଆଜି ବି ନାଇଁ କରୁଁ। ବେଲେ ଏଇଟା ଫଟକା ମାନେ ସବୁ ଏଇଟା ବାହାର କରିକରି ହେଟା ଦେଖୁଛନ୍ ଦେଖୁନ୍। ଶୁଖେଇ ବି ନି ପାର। ଶୁଖା ଫଟକା ଫୁଟଉଛ କେନ୍ ଦେଖ, ରାତି ବର୍ଷା ହେଲେ ଆର୍ ଫୁଟଉଥିବ ନ ଫଟକା। ଇହାଦେ ଦେଖୁନ୍, ଆଉ ଏଟା ସବୁ ଦୀପ ଧୂପା ଧୁଇ ଧୁଆ ସାରିଲିନ ଏଟା, ଆଉ ମହାପ୍ରଭୁ ବାସନ ମାଜି ସାରିଲିନ। ଏଟା ଉପର ବେଲେ ତକ୍ ଶୁଖି ଯାଇଥିବା। ଆଉ ଖାନା ପିନାରେ ଦେଖୁନ୍, ଖାନା ପିନା ଆନଲିନ। ଆଉ ଆଜି ତ ଉପାସ, ଆଜି ନାନୀ ମୋର୍ ଦୁଇ ଲୋକର ଉପାସ, ସୋମବାର ବି ଏ, ଦୀପାବଳି ବି ଏ। ବେଲେ ଏଇଟା ଆଜି ରାନ୍ଧିଥିଲୁ ବନ୍ଧା, ଆଜି ବିନା ପିଆଜ ରସୁଣ ରାନ୍ଧିଛୁଁ। ଓ ଲେସୁନ୍ ଲଟକା ଏକା ନି କରି ଖାଲି ଭାତ ଖାଲି ଉଷୁନା କରାହେଇଛେ। ଆଉ ଭାତ ଏଇଟା ଦେଖୁନ୍, ଆଉ ଏଇଟା ହେଲା ଦାଏଲ୍, ଖଟା, ଶାଗ୍ ଆର୍ ତରକାରୀ କରାହେଇଥିଲା। ଆଉ ସକାଲେ ଏଇଟା ସିଙ୍ଗଡ଼ା ଆନିଥିଲେ ଯେ ଗୋଟେ ସିଙ୍ଗଡ଼ା ଅଛେ ତାହେଲେ। ତ ଦେଖୁନ୍, ମୁଇଁ ପୂଜା ପୂଜି କରି ସାରିଲିନ, ଆଉ ଟାଇମ୍ ନି ଥାଇ ହେତେବେଲୁ ପୁରାପୁରି, ପୁରା ପୂଜାର ସବୁ ଖଞ୍ଜା ବିଞ୍ଜା କରିକରି ଫେର୍ ବର୍ଷା ହେଇଗଲା, ବେଲେ ସେଥିର୍ ଲାଗି ଆଉ ନି ଏଇଟା କିଛି କରିପାରିଲି। ତ ଏଇଟା ଦେଖୁନ୍, ଏଇଟା ସବୁ ପୂଜା ପୂଜି ସାରିଲିନ। ସେ ବଡ଼ ଫୋନ୍ ଟିକେ ଆନ୍ ତୋର ମାମା, ହେବା କାଇଁ ଦେଖମା, ଏଥିରେ ଭଲ୍ ଫଟୋ ନି ଆସ୍ବା। ଆଉ ଏଇଟା ଦେଖୁନ୍, ଆଉ ସିମିଆ ହେଟା ଭୋଗ ନିଜେ ବନେଇଥିଲି, ହେଟା ମିଠା ମୁଠି ତ ବାହାରୁ ଯେତେ ଆନଲେ ବି ନିକେ, ଆଉ ଟିକେ ଘରେ ବନାଲେ ଭଲ୍ ଲାଗ୍ସି। ପୁରୀ ପୁରା ଟିକେ ବନେଇ, ଗଲା ବର୍ଷ ତ ପୁରୀ ବି ବନେଇଥିଲି, ଏ ବର୍ଷ ଟିକେ ଟାଇମ୍ ନି ହେଲା ବେଲେ ନିକେ ପୁରୀ ପୁରା ବି ବନେଇ ନି ପାରଲି। ତ ଏଇଟା ଦେଖୁନ୍, ଏଇଟା ସବୁ ପୂଜା ପୂଜି କରି ସାରିଲୁନ ଏଇଟା। ତାର ବିରବିତା ପସରା। କାଟୁଛି ତାର। ତ ଏଇଟା ଦେଖୁନ୍, ଏଇଟା ନିକେ ସବୁ ଦୀପ ଧୂପା ଲଗେଇ ଲଗା ସାଇଲୁନ ଏଇଟା। ଆଉ ଏଇଟା ଏନ୍ତା କରି ସଜା ହେଇଛେ ସବୁଆଡ଼େ। ଏଟା ଇଶା ସଜେଇଛେ ସବୁ। ମତେ ଆକ୍ଚୁଆଲି ନିକେ ଦୀପ ଲଗେଇକି ତଲେ ଥିସୁଁ କି ନି ବେଲେ ଟିକେ ଡର୍ ଲାଗ୍ସି, ଏଟା ମାନେ ଅଛି ନି ଲଗାବାର୍ ତାଲି। ଆଉ ଇଟା ନିକେ ରନ୍ଧା ବଢ଼ା କରବାର୍ ଟାଇମ୍ ଆସିଗଲା। ମୁଇଁ ତ ଇଟା ଆଗରୁ ସିମିଆ ବନେଇଥିଲି, ଆମର୍ ଲାଗି ଏଟା ରଖିଦେଲି। ଆଉ ହେଟା ନିକେ ଏଟା ଅଧା ଧରିକରି ଯାଉଛେଁ। ଆଉ ପୁରୀ ତରକାରୀ ବନାମୁ, ଆଉ ବାଇଗଣ ପକୋଡ଼ି ବନାମୁ। ଆଉ ଆଜି ଦୁଇ ଜଣ ସକାଲୁ ଉପାସ କରିଛୁଁ, ଇହାଦେ ଖାନା ପିନା କରମୁ। ଆଉ ଏଟା ଇଶା କେନ୍ତା ଦିଶୁଛେ ଦେଖୁନ୍। ଆଉ ସେ ବି ଥକି ଗଲାନ। ଇଶା ମାମୁନ୍ ଦୁହି ଲୋକ ଫଟକା ଡରସନ୍, କେହି ବି ପାସ୍କେ ଏକା ଯାନ୍ନି। ଖାଲି ସେ ମାମୁନ୍ ତକ ପପ୍ ଯେ ଯାହା ଥିଲା, ସେଟା ସବୁ ଖାଲି ଫଟଉଛେ ଘରେ ଦୁଆରେ ସବୁଆଡ଼େ। ବାକି ନିକେ ଏତେ ଡର୍ ହେଇ ଯେ ନି କହନ, ତାର୍ ବାବୁ ବାପା ପାଖେ ନିକେ ପାଇ ହେଇଥିଲା ଯେ ନିକେ ଉତରୁ ବି ନି ଥାଇ। ବେଲେ ଇଟା ଦେଖୁନ୍, ଇଟା ବାଇଗଣ ପକୋଡ଼ି ହେଇଗଲାନ ଆମର୍ ଗୁଟେ ଥାଲି। ତାପରେ ଇଆଡ଼େ ଆମେ ଛାନୁଛୁଁ ପୁରୀ। ମାମୁନ୍ ଫଟୋ ଉଠେଇ ଦେଇଛେ, ଦେଖଲୁ? ମୁଇଁ ତ ବେଟି ମୁଇଁ ଉଠେଇ, ତାର ବାପା ନି ପୁଅ, ମୁଇଁ ନାଇଁ। ବୁଢ଼ା ଉଠଲେ ତାର ବାପା, ମୁଁ ଉଠେଇ ମୁଇଁ ଦେଖା। ऐसा करो, ऐसा करो, अच्छी लगेगा, ब्याह में नाच भी ऐसा, ये डांस वाला है, करो ना, अच्छा दिखो ना। କାଲି ନିକେ ଦୀପାବଲି ଦିନେ କିଛି ଭଲସେ ଭିଡ଼ିଓ ବନେଇ ନି ହେଲା। ଇଆଡ଼େ କାମ୍ ଧାମର୍ ପୂଜାରେ ହିଁ ମତେ 7:12ରୁ ଲଗନ୍ ଥିଲା, ପୁରା 8 ବଜେ ତକ୍ ପୁରା ସରଲା। ତାପରେ ସବୁଆଡ଼େ ଦୀପ ଦୁପା ଲଗାଲା ବେଲକେ ଟାଇମ୍ ହେଇଯାଏସି। ବେଲେ ନିକେ ଏଇଟା ନିକେ ଇଶା ହେଟା ଫଟୋ ମାନେ ଉଠେଇଥିଲା, ଯେନ୍ଟା ମୁଇଁ ହେଟା ମାନେ ସେୟାର କରିଦଉଛେଁ। ଆଉ ଏଇଟା ଗୋଟେ ବାହାରେ ତାଙ୍କର୍ ସାଙ୍ଗେ ହେଟା ଉଠେଇଥିଲି। ଆଉ ବାକି ଆର୍ କିଛି ବି ଆର୍ ଫଟୋ ଫୁଟା ଭିଡ଼ିଓ କିଛି ବି ଆଉ ନି ବନେଇ ପାରଲୁନ ଏଇଟା। ତାପରେ ଏଇଟା ଗୁଟେ ଦୁଇଟା ଉଠାଲି ଯେ ଭଲ୍ ନି ହେଲା ଯେ ନିକେ ଆଉ ନି ଉଠାଲିନ ଫଟୋ ମାନେ। ଆଉ ଏଇଟା ରଙ୍ଗୋଲି, ଏଇଟା ଦେଖୁନ୍, ଏଇଟା ତଲର୍ ରଙ୍ଗୋଲି। ଏଇଟା ବାହାରେ ତ ବର୍ଷା ଲାଗି କରି ନି ହେଇନ। ତାପରେ ଏଇଟା ଭିତରେ ହେଟା ନାନୀ ହେଟା ବନେଇଥିଲେ। ତାପରେ ଏଇଟା ରିଲ୍ସ ଦୁଇଟା ହେଟା ବାହାରେ ବନେଇଦେଲା ଇଶା। ଆଉ ମୋରଟା ଗୁଟେ ଆଉ ନାନୀର ମୋରଟା ଗୁଟେ, ଦୁଇ ଲୋକରଟା। ଆଉ ବାହାରେ ଏମାନେ ହେଟା ଫଟକା ଫୁଟକି ଫୁଟାଲା ବେଲକେ। ତାପରେ ଆଜି କେତନି କେତେ ହେଟା ଫଟକା ହେଟା ଅଛେ ତାଲି, ଯେନ୍ଟା କି କାଲକେ ଫେର୍ ବାକିଟା ସବୁ ଫୁଟା ହେବା।